ହ୍ୟାଲୋ, ହ୍ୟାପି ନ୍ୟୁ ଇୟର ସବକେ। ଆଜି 1 ଜାନୁଆରୀ 2026। 1 ତାରିଖ। ଆଜି ଆମେ ଚାଲି ଯାଇଛୁଁ ଆମର୍ ଦା, ହ୍ୟାପି ନ୍ୟୁ ଇୟର। ଠାକୁରର୍ ସାଙ୍ଗେ, ମୋର୍ ସାଙ୍ଗେ ଅଛତ୍ ସେମାନେ। ହ୍ୟାପି ନ୍ୟୁ ଇୟର ଟିକେ କହିଦିଅ ହୋ। ହ୍ୟାପି ନ୍ୟୁ ଇୟର 2026 ଅଲ୍ ସବକେ। 2026 ଶୁଭକାମନା। ଆଉ ଆମେ ଫାଷ୍ଟ ଆଜି ଜାନୁଆରୀ 1 ବୋଲିକରି ଟିକେ ମର୍ଣ୍ଣିଂ ସକାଲୁ ସକାଲୁ ପଲେଇ ଆସିଛୁଁ। କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଇ ଯେନ୍ ଭିୟୁଟି ଦେଖେଇ ଦିଅ ତ, ଭିୟୁ ଦେଖେଇ ଦିଅ ଟିକେ। ଭିୟୁ ଦେଖାମା। ଭିୟୁଟି ଦେଖେଇ ଦିଅ। ଇ ଭିୟୁଟା ଯେନ୍ ଅଛେ, ସକାଲୁ ମର୍ଣ୍ଣିଂ ୱାକ୍ କରି ଆସବ, ମାନେ ବଢ଼ିଆ ଲାଗ୍ବା। ଇଟା ସକାଲର 6 ବାଜିଛେ ଏଛେନ୍। ସକାଲର 6 ବାଜିଛେ। ଟିକେ ଟିକେ ହାଲକା ହାଲକା କୁହୁଡ଼ି ଅଛେ, ଭଲ୍ ଲାଗୁଛେ, ମାଇଣ୍ଡ ଟିକେ ଫ୍ରେଶ୍ ଲାଗଲା। ଆରୁ ଆଜି ଏତେ ଥଣ୍ଡା ବି ନି ଲାଗବାର୍, ବହୁତ ମାନେ ଖୁସିର କଥା ଇଟା ହେ ଯେ ଜାନୁଆରୀ 1 ବୋଲିକରି। କାଣା ଆଜି କାଣା କାଣା କରବ ଆଜି? ଆଜି ତ ଜାନୁଆରୀ 1 ବୋଲିକରି ସବୁ ସମସ୍ତେ ଭୋଜି କରି ଯିବେ, ତ ସେ ବୋଲି ଆମେ ବି ଭୋଜି କରି ଯିମୁ। ଚିକେନ୍ ଟିକେ ହେବା, ମଟନ୍ ଟିକେ ହେବା, ଡାଲି ଟିକେ ହେବା। ମଟନ୍ ବି କରବ ଏନ୍ତା ହେଲେ? ହଁ, ଖଟା ଟିକେ ହେବା। ଆଉ ସେନୁ ଆର୍ ମଜା କାଣା ଅଛେ? ଚିକେନ୍ ପକୋଡ଼ା ବି କରବ କି? ପକୋଡ଼ା ବି ଟିକେ କର୍ମା। ଓହୋ। ବୋଲେ ତମର ଗ୍ୟାଙ୍ଗ ଏକ୍ସଟ୍ରା ଯାଉଛେ ବଲ? ହଁ, ଆମେ ଏକ୍ସଟ୍ରା ଯିମା। କେତେ ଲୋକ୍ ହେଇଛ ଏଇଟା? ଯିମା, ପାଞ୍ଚ ଛଅ ଲୋକ୍ ଯିମା, ବେଶୀ ଗଲେ ଭଲ୍ ନାଇଁ ଲାଗେ, ନୂଆ ବର୍ଷ, ନୂଆ ବର୍ଷ ଭଳିଆ ନାଇଁ ଲାଗେ। ଯେ ଖମ୍ବା ନଉଛ କି ନି? ଖମ୍ବା ଫମ୍ବା ନାଇଁ ଚଲବାର୍ ନା ଆମର୍। ହେନ୍ତା କେଁ? ସବୁ ପୁରା ଶୁଦ୍ଧ ଶାକାହାରୀ ଯିବ? ଶୁଦ୍ଧ ଶାକାହାରୀ। ଟାଇମ୍ ପଡ଼ିଲେ ପନିର ବି ଟିକେ କରାହେବା। ଗୁରୁବାର ନାଇଁ ମାନବାର୍ କି ତମେ? ନାଇଁ, ଗୁରୁବାର ଆମ ପିଲା ଲୋକ୍ କାଇଁ ଗୁରୁବାର, ଟୁକେଲ ମାନେ ଗୁରୁବାର ମାନସନ୍। ହେନ୍ତା ବୋଲି ମାନେ ଅଛେ କି? ହଁ, ଗୁରୁବାର ତ ସବକର୍ ଲାଗି ଗୁରୁବାର। ଗୁରୁବାର, ଗୁରୁବାର ନାଇଁ ସେ ଆମର୍ ଲାଗି। ଆମର୍ ଲାଗି ଗୁରୁବାର ହେଲା ଶୁକ୍ରବାର। ଓହୋ। ଆରୁ ବୋଇଲେ କେତେ ବଜେ ଇଟା ଷ୍ଟାର୍ଟ କରବ ଯିବାର୍ ଲାଗି? ଯିମା, ଦେଖମା କାଣା ହଉଛେ ଯେ। ସକାଲୁ ମର୍ଣ୍ଣିଂ ୱାକ୍ ଟିକେ ଫିରୁ ଘରକେ, ତାପରେ ଚିନ୍ତା କର୍ମା ଆରୁ। କାକେ ଡାକବ କେଁ? ତମେ ଡାକ, କେନ୍ ଆଇବ ବୋଇଲେ ଭୋଜି କରି। ଯେତେ ସାଙ୍ଗମାନେ ଅଛନ୍, ଯଦି ଭୋଜି କରବାକେ ଚାହୁଁଛ ବୋଇଲେ ମତେ କଣ୍ଟାକ୍ଟ କରବ, ଭୋଜି କରି ଆଇବ। ଆଉ ଗୁଟେ ଲାଇକ୍‌ର ଥମ୍ସ ଦବ। ହଉ, ଇଟା ଆର୍ ଗୁର୍ଦେ ଦୂର ଅଛେ ତାହେଲେ ଆମର୍ଟା। ଆମର୍ ଘର୍ ଇନୁ ନାଇଁ ହେଲେ ବି ଆର୍ 4-5 କିଲୋମିଟର ହେବା। ଇଆଡ଼େ ଆମେ ଯାଇଥିନୁ 3-4 କିଲୋମିଟର, ରାତି ହେଇଥିଲା ତ ହେଥିର୍ ଲାଗି ଟିକେ ଭିଡ଼ିଓ ଭଲ୍ ନାଇଁ ଆସେ, ଅନ୍ଧାର ଅନ୍ଧାର ହଉଛେ ବୋଲି ନା ନାଇଁ କରିଥେ। ଇଟା କେନ୍ଟା କି? ଆଉ ଇ ଯେନ୍ ଲେଖା ହେଇଛେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। 30 କିଲୋମିଟର। ଯେ 30 କିଲୋମିଟରନୁ ବୋଇଲେ 30 ସ୍ପିଡ଼ରୁ ବେଶୀ ସ୍ପିଡ଼ରେ ନାଇଁ ଚଲାବେ ଆପଣ ଗାଡ଼ିକେ। ଆଉ ଇ ଜିନିଷଟେ ମନେ ରଖିଥିବେ, କାହିଁକି ନା ଗାଁ ଆଗକେ ଅଛେ। ସବକେ ମୁଇଁ କହୁଛେଁ, ଗାଡ଼ିରେ ସ୍ପିଡ଼ରେ ନାଇଁ ଚଲନ୍, ଆରାମ ଧୀରେ ଧୀରେ ଚଲନ୍। ଇଟା ଆମ୍ବୁଲାନ୍ସ ଗୁଟେ ଯାଉଛେ, କେନ୍ ସାଲା ମଲାନ ଆଜି ସକାଲୁ ରେ। ସକାଲ ସକାଲ ଆଜି 1 ଜାନୁଆରୀ ନେ କେନ୍ ଗୁଟେ ଗଲାନ ଆମ୍ବୁଲାନ୍ସ ନ। ଆଜି କେତେ ଲୋକ୍ ମରବେ ଯେ ହିସାବ ନାଇଁ ରେ ବାବୁ, ମଦ ପିଇ କରି। କାଁ ବୋଲୁଛ ଠାକୁର? ଦୁନିଆ ନେ ତ ଦେଖ, ସବୁ ଲୋକ୍ ଦିନକେ ଗୁଟେ, ଦିନକେ କେତେ ଲୋକ୍ ମରୁଛନ୍ ହିସାବ ନାଇଁ, କେତେ ଲୋକ୍ ଜିଉଛନ୍, କେତେ ଲୋକ୍ କାଣା ହଉଛନ୍। ଆଚ୍ଛା, ଆଚ୍ଛା। ବୋଇଲେ ତମର ଇଣ୍ଟ୍ରୋଡକ୍ସନ ତ ମୁଇଁ କରିଦେନି ହୋ। ମୋରଟା ନାଇଁ କରି ତମେ ଯେ। ଆଉ ଇଟା ହଉଛେ ସେ ବ୍ୟକ୍ତି ଯେ ଯାହାର କ୍ୟାମେରା ଟିକେ ଦାବି ହେଇଗଲା, ହଁ, ଯାହାର ମୋବାଇଲରେ ଭିଡ଼ିଓ ବନା ହଉଛେ, ଯାହାର ମୋବାଇଲରେ ମୁଇଁ ଏତେ ବକ୍ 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 ହଉଛେଁ, ଇଟା ହଉଛେ ସେ ବ୍ୟକ୍ତି। ଆଉ ସେ ବ୍ୟକ୍ତି ବିଷୟରେ ମୁଇଁ କାଣା କହେମି, ସେ ଗୁଟେ ଜଣେ ଓକିଲ, ତମର ସେ ଗୁଟେ ଜଣେ ମହାନ ଜ୍ଞାନୀ, ସେ ଜଣେ ମହାନ ଡକ୍ଟର, ସେ ଜଣେ ମହାନ ଡକ୍ଟର, ସେ ମହାନ ମହାନ ଟିଚର, ପଲିଟିସିଆନ। ମହାନ ପଲିଟିସିଆନ। ଆଉ ସେ ବ୍ୟକ୍ତିକେ ଆଜି ମୁଇଁ ଆପଣ ପାଖେ ଇଣ୍ଟ୍ରୋଡକ୍ସନ କରୁଛେଁ। ତାଙ୍କର ନାଁ ହଉଛି ଦେବେଶ ଚନ୍ଦ୍ର ସାହୁ। ଆଉ ସେ କିଛି କହେବେ ଆପଣମାନକେ, ଶୁନନ୍, 2026 ବିଷୟରେ କିଛି ନେଇକରି ଆପଣମାନକେ ଗୁଟେ ଭଲ୍ ଜ୍ଞାନ ଦେବେ ଭଲି ଲାଗୁଛେ, କାହିଁକି ନା ତାଙ୍କର ମତରେ ଗୁଟେ ତାଙ୍କର ମାଇଣ୍ଡ ଭିତରେ ଭଲ ଜ୍ଞାନ ମାନେ ଅଛେ, ସେ ଭଲ୍ ଜ୍ଞାନ ଦେବେ। ଶୁନୁ ଟିକେ କାଣା କହୁଛନ୍। ନାଇଁ, ନାଇଁ, 2026, ହେ 2023-24 ଯେନ୍ତା ହେଲା, ଏନ୍ତା ବି 2026 ହେଇଛେ ନା। ହଁ। ଖାଲି ଡେଟ୍ ଗୁଟେ ଚେଞ୍ଜ ହଉଛେ, ଏତେ ନ ଖାଲି। 2025ରେ କାଣା ଆପଣକେ ମାନେ ମନ ଭିତରେ କାଣା ଗୋଟେ ଇଚ୍ଛା ଥିଲା, ହେଇ ନାଇଁ ପାରଲା, 2026ରେ କରବାକେ ଚାହୁଁଛ? ମନ ଭିତରେ ତ ଖୁବ୍ ଇଚ୍ଛା ଥିଲା ହୋ, ହେଲେ କାଁ କରବ, ଭାଗ୍ୟ ଖରାପ। ହଉ। ସାରା 26 ନାଇଁ ଫୁଲଫିଲ୍ ହେବା କି କେନ୍ ଜାନିଛେ, କାଲକେ କେନ୍ ଦେଖିଛେ ହୋ? ଯେନ୍ତା ନାଇଁ କହେସନ୍, କାର ଭାଗ୍ୟରେ ତ ଖିରି ପୁରୀ ତ କାର ଭାଗ୍ୟରେ ସୁକା ମୁଢ଼ି, ସେ ଭଳିଆ କଥା ଆରୁ। ଆଉ ଆଜିର ଜୀବନ କାଲକେ ନାଇଁ ଯେନ୍ତା ଅଛେ, ସେ ଭଳିଆ କାଲକେ କିଏ ଦେଖିଛେ? କାଲକେ କେନ୍ ଦେଖିଛେ? ଜୀବନ ଆଜିଟା ଆଜି ବଞ୍ଚ, କାଲକେ କାଲକେ ଚିନ୍ତା କର୍ମା। ହଉ। ହଉ। ଟାଟା, ବାଏ ବାଏ, ସି you.